ତ ଦେଖୁନ୍ ଦର୍ଶକ ବନ୍ଧୁ, ଇ ବର୍ଷ ତ ଟୋଲ୍ ବହୁତ କମ୍ ଫଲିଛେ। ଦେଖୁନ୍, ଦେଖିପାରୁଥିବେ, ଇ ଗଛ୍ ମାନକେ ଯେନ୍ତା ମହୁଲ୍ ପଡ଼ିଥିଲା, ହେନ୍ତା ଟୋଲ୍ ଏଖାନି ଫଲି। ତ ଗୁଟେ ଗଛ ଫଲିଛେ, ମୁଇଁ ଦେଖେଇ ଦେଉଛେଁ, ଆମର୍ ଏରିଆରେ ବୋଇଲେ, ପାଖେ ପାଖେ ବୋଇଲେ। ତ ବହୁତ କମ୍ ଜୋରେ ଫଲିଛେ। ଆଉ ଇ ଗଛ୍ ଗୁଟେ ଦେଖୁନ୍, କେତେ ଜୋରେ ଖାଲି ଟୋଲ୍ ଫଲିଛେ। ଦେଖୁନ୍, ଦେଖିପାରୁଥିବେ, ବହୁତ ଜୋରେ ଯେନ୍ଟାକି ଟୋଲ୍ ଫଲିଛେ ଇ ବର୍ଷ। ଇ ଗୁଟେ ଗଛ୍ ଆମର୍ ଏରିଆରେ ପାଖେ ଏଖା ଫଲିଛେ। ଆଉ ଦେଖୁନ୍, ଦେଖିପାରୁଥିବେ ଟୋଲ୍‌ର ଫଟୋ, ତାର୍ ଦୃଶ୍ୟ ଦେଖୁନ୍, କେତେ ଜୋରେ ଖାଲି ଟୋଲ୍ ଫଲିଛେ। ଦେଖୁନ୍, କେଣା କେଣା ପୁରା ଫଲିଛେ, ମୁଡ଼ା ମୁଡ଼ା ଢେଣା ଢେଣା ଫଲିଛେ। ଦେଖୁନ୍, ଦେଖିପାରୁଥିବେ। ତ ଇଟାକେ ଯେନ୍ଟାକି ତରକାରୀ ବି ରାନ୍ଧସନ୍ ଆଉ ଯେନ୍ଟାକି ଭାଜି କରି ବି ଖାଏସନ୍। ଦେଖୁନ୍, ଇଟା ସେ ଟୋଲ୍ ଏ, ଯେନ୍ଟାକି ମହୁଲ୍ ଯେତେବେଲେ ପଡ଼ଲା, ମହୁଲ୍‌ର ଭିଡ଼ିଓଟେ ବି ମୁଇଁ ଅଲରେଡ଼ି ଦେଇଥିନି, ଆପଣମାନେ ଦେଖିପାରିଥିବେ। ତ ଏଟା ଦେଖୁନ୍, ଯେନ୍ଟାକି ଟୋଲ୍ ଫଲିଛେ, ଆଉ ଟୋଲ୍ ଏନ୍ତା ଏଖା ଫଲସି, ଯେନ୍ଟାକି ଟାଉନ୍ ଏରିଆର ଲୋକ୍ ଦେଖୁନ୍, ଦେଖିପାରୁଥିବେ। ଆମର୍ ଗାଁ ଗହଲି ଲୋକ୍ ତ ଦେଖିଛନ୍, ଯେନ୍ଟା ଟାଉନ୍ ଏରିଆ ଲୋକ୍ ଟିକେ ଦେଖିଦଉନ୍ ଆମର୍ ଭିଡ଼ିଓକେ। ଟୋଲ୍‌ର ଯେନ୍ଟାକି ଫଟୋ ଦେଖୁନ୍, କେତେ ଜୋରରେ ଖାଲି ଫଲିଛେ ଟୋଲ୍, ଦେଖିପାରୁଥିବେ। ପୁରା ମୁଡ଼ା ମୁଡ଼ା ଢେଣା ଢେଣା ଫଲିଛେ, ଦେଖୁନ୍, ଦେଖିପାରୁଥିବେ, ବହୁତ ଜୋରରେ। ଆଉ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଥଉନ୍, ଆର୍ ୟୁଟ୍ୟୁବ୍ ଦେଖୁଛନ୍ ବୋଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଥଉନ୍, ଆର୍ ଫେସବୁକ୍, ଇନଷ୍ଟାଗ୍ରାମ୍ ଦେଖୁଛନ୍ ବୋଲେ ଚ୍ୟାନେଲ୍‌କେ ଟିକେ ଫଲୋ କରି ରଖିଥଉନ୍। ଆଗକେ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ବହୁତଟେ ଆସ୍ବା। ଟିକେ ସପୋର୍ଟ କରୁନ୍, ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବାର୍ ନି ଭୁଲବେ। ଦେଖୁନ୍, ବହୁତ ଜୋରରେ ଯେନ୍ଟା ଟୋଲ୍ ଫଲିଛେ। ଟୋଲ୍‌ର ଭିଡ଼ିଓ ତ ମୁଇଁ ଅଲରେଡ଼ି ଆଗରୁ ଦେଇଥିନି, ଆଉ ଫେର୍ ଥରେ ଏଇଟା ଦଉଛେଁ। ଯେନ୍ଟାକି ଯେତେବେଲେ ଦେଇଥିନି ଟୋଲ୍‌ର ଭିଡ଼ିଓ, ବହୁତ ଛୋଟ୍ ଛୋଟ୍ ଥିଲା ଟୋଲ୍ ମାନେ। ଆଉ ଇହାଦେ ଦେଖୁନ୍, ଏଇଟା କେତେ ଜୋରେ ଖାଲି ଫଲିଛେ, ଯେନ୍ଟାକି ବଡ଼ ବଡ଼ ହେଲାନ ଟୋଲ୍। ତ କେଣା କେଣା ଏଇଟା ଫଲିଛେ, ଦେଖୁନ୍, ଦେଖିପାରୁଥିବେ। ଇଆଡ଼ୁ ଟିକେ ଅନ୍ଧାର ଦିଶୁଛେ, ଇଆଡ଼ୁ ଦେଖେଇ ଦଉଛେଁ। ଦେଖୁନ୍, ବହୁତ ଜୋରେ ଯେନ୍ଟାକି ଟୋଲ୍ ଫଲିଛେ, ଦେଖିପାରୁଥିବେ। ଇ ଗଛ ଜାଗାରେ ଏଖା ଫଲିଛେ, ଦେଖୁନ୍, ସବୁଆଡ଼େ ପୁରା ଢେଣା ଢେଣା ମୁଡ଼ା ମୁଡ଼ା ଫଲିଛେ।